କେତେବେଲେ ଧାନ୍ ଚାଷ୍ ନୁ ମାଏଟ୍ ତୁପି ଦେଉଥିବାର୍ ବେଲକେ ଇହାଦେ ବନ୍ଧକଟା ଉପରେ ନଜର କରିଛନ୍ ଜମି ମାଫିଆ। ଏନ୍ତା କିଛି ଅଭିଯୋଗ ଆସିଛେ ଖେଦାପାଲି ଗାଁନୁ। ଖେଦାପାଲି ଗାଁର ବହୁତଟେ ଲୋକ୍ ଆର୍ ମହିଲା ଜିଲ୍ଲାପାଲକର୍ ଅଫିସକେ ଆସିକରି ଗାଁନୁ ଥିବା ବନ୍ଧକେ ତୁପି ଦେଉଥିବାର୍ ଚକ୍ରାନ୍ତ ହେଉଥିବାର୍ ଅଭିଯୋଗ କରିଛନ୍। ଗାଁର ଲୋକେ ଇ ପୁର୍ନା ବନ୍ଧେ ଗଧା ପଧା କରବାର୍ ସାଙ୍ଗେ ପୂଜା ପାଠ୍ ତକ୍ ବ୍ୟବହାର କରି ଆସୁଛନ୍। କିଛି ଲୋକ୍ ଇ ବନ୍ଧ ତୁପି ଦେବାର୍ ଗାଁବାସୀମାନେ ଅଭିଯୋଗ କରିଛନ୍। ବନ୍ଧକେ ତୁପି ଦେଲେ ଗାଁବାସୀମାନେ ବହୁତଟେ ଅସୁବିଧାର ସମ୍ମୁଖୀନ ହେବେ, ଯେନ୍ଟାକେ ନେଇକରି ଇ ଉପରେ ବିଚାର କରବାର୍ ଲାଗି ଜିଲ୍ଲାପାଲକୁ ଗୁହାରି କରିଛନ୍ ଖେଦାପାଲି ଗାଁବାସୀ। ଆମର୍ ଗାଁର୍ ପୂର୍ବ ପୁରୁଷନୁ ଯେନ୍ ଶହ ଶହ ବରଷ ହେଲାନ ଯେନ୍ ବନ୍ଧ ନୁ ଆମେ ଗାଧୁଛୁଁ ସଭେ, ଆଉ ପୋଖରୀ ନୁ ଗାଧୁଛୁଁ, ସେ ବନ୍ଧକେ ଜଣେ ଆପତ୍ତି କରି ଆସୁଛେ। ସେ କିଏ ଯେ ଆମେ ନାଇଁ ଜାନି। କିଏ ଯେ ନାଇଁ ଜାନି, ଆମର୍ ମହିଲା ମାନେ ଗାଧଲା ଟାଇମ୍କେ ଚାର୍ ଜଣ ଆସିକରି ବୁଲୁଛନ୍ ବନ୍ଧେ ସେମାନେ। ଆଉ ଗାଁ ତରଫୁ ବୋରିଂଟେ କୁଡ଼ା ହେଇଛେ ପାଏନ୍ ଅଭାବ ବୋଲି, ସେ ବୋରିଂକେ ବନ୍ଦ କରି ନଉଛନ୍। ହେଲେ ସେଥିର୍ଲାଗି ଆମେ ଅଭିଯୋଗ କରି ଆସିଛୁ। କାହାକେ ଅଭିଯୋଗ କଲେ? କଲେକ୍ଟର ଆଜ୍ଞାକୁ। ଭେଟଲେ? ହଁ। କାଁ ବୋଲିକି ଜଣାଲେ? କାଁ ବୋଲି ଜଣାଲୁ, ହେ ଯାହା କଥା ହେଟା ଆମର୍ ବନ୍ଧଟା ରହୁ ବୋଲିକରି। ଆମେ ସେଥିର୍ଲାଗି ଅଧିକାର ଆମର୍, ଆଉ ବାକି କିଛି ନାଇଁ। ଆମର୍ ପୋଖରୀ ଦରକାର। ଯେ ନା, କାଣା ଅସୁବିଧା ହଉଛେ ଗାଁରେ ସବୁ? ଗାଁରେ ସବୁ ଅସୁବିଧା, ଯେତେବେଲେ ପିଲାମାନେ ଆସୁଛନ୍, ମହିଲାମାନେ ଗାଧଲା ଟାଇମ୍କେ ସେମାନେ ବୁଲୁଛନ୍ ଚାର୍ ଜଣ, ସେଟା ମାଇକିନା ଟୁକେଲକୁ ଅସୁବିଧା ହେ କି ନୁହେଁ? ସେମାନେ କାହିଁ ବୁଲବେ ଆସିକରି? ଆମର ମହିଲାମାନେ ଗାଧଲା ଟାଇମ୍କେ ଆସିକରି କାହିଁ ବୁଲବେ ସେମାନେ? ଆଉ ବୋରିଂକେ ବନ୍ଦ କରି ନଉଛନ୍ ସେମାନେ। ପ୍ରଶାସନକେ କାଣା କହେବେ? ବେଲେ କିଏ ଆନ୍ ଯେ ସେମାନେ ଆମେ ନାଇଁ ଜାନି ଏକା। ପ୍ରଶାସନକେ କାଣା କହେବେ, କାଣା ହେବାର କଥା? ପ୍ରଶାସନକେ କାଣା କହେମୁ? ଆମର ବନ୍ଧଟା ରହୁ, ଆମେ ସେଟା ଦରକାର ଆମର, ଆଉ ବାକି କିଛି ଦରକାର ନାଇଁ। ସେଟା କେନ୍ସି କିସମେ ରହୁ ସେ ଜାଗାଟା, ଆମର ଦାବି ହେଟା ହେ। ଆଉ ବାକି ଆମେ ଆଉ କିଛି ଦରକାର ନାଇଁ। ଆମେ ସେ ପୋଖରୀକେ ଛାଡ଼ି ନାଇଁ ପାରୁ ଆମେ। ବିଲକୁଲ କେନ୍ସି କିସମେ ନାଇଁ ଛାଡ଼ି ପାରୁ ଆମେ। ହଁ। ଆମର୍ ଗାଁନ ଗୁଟେ ବନ୍ଧଟେ ଅଛେ ଯେ ସେଟା ଶହ ଶହ ବରଷ ନୁ ଅଛେ, ଆର୍ ଆମର୍ ଗ୍ରାମବାସୀ ମାନେ ସଭେ ସେଥିର୍ ଉପରେ ଆଶ୍ରା କରି କରି ଆମେ ଗାଧୁଛୁ ପାଧୁଛୁ ସବୁ କରୁଛୁଁ। ଯେ ଇହାଦେ କିଛି ଲୋକ୍ ଆସିକରି ସେ ବନ୍ଧକେ ଅଧିକାର କରି କରି ପାଟି ନେମୁ ବୋଲଛନ୍, ହେଲେ ସେଥିର୍ ଲାଗି ବନ୍ଧ ରହୁ ବୋଲି କରି ଆମେ ଆଜି ଆଇଛୁଁ ଇ କଲେକ୍ଟର ଅଫିସକେ। କାହାକେ ଭେଟଲେ? କଲେକ୍ଟରକେ ଭେଟଲୁ, ଦାବି ପତ୍ର ବି ଦେଇଛୁଁ। ହେଲେ କାଣା ବଏଲେ କଲେକ୍ଟର? କଲେକ୍ଟର ତ କହିଛନ୍, ମୁଇଁ ଇଟା ଶୁନମି, ଇଟା ଦେଖମି ବୋଲିକରି କହିଛନ୍। ଆଉ ବାକି କେନ୍ତା କରବେ କିଏ ଜାନିଛେ। ଦାବି କାଣା ଅଛେ? ଦାବିଟା ଆମର୍ ଅଛେ, ଆମର୍ ବନ୍ଧଟା ରହୁ, ଆମର୍ ଗାଁର ଲୋକ୍ ବ୍ୟବହାର କରୁଛନ୍ ଯେହେତୁ, ଆମର୍ ବନ୍ଧଟା ରହୁ, ପଟା ନାଇଁ ହଉ ବୋଲି ଆମର୍ ଦାବି ଅଛେ। ଯେ ଆପଣ କାଣା ଭାବୁଛନ୍, ଇ ଯେନ୍ ବନ୍ଧଟା ଇହାଦେ ଯେନ୍ ଯେନ୍ ମାନେ ଇହାଦେ ପାଟି ନୁ ବୁଲୁଛନ୍, ସେମାନେ କିଏ କିଏ ହେଇଥିବେ ବୋଲି ଭାବୁଛନ୍? ମାନେ ସେମାନେ ତାଙ୍କର କାମ କାଣା? ନାଇଁ ତ ଚିହ୍ନି ଗୋ କେନ୍ତା କିଏ ଆନଜେ। ଆମର୍ ଗାଁରେ ଗୁଟେ ବନ୍ଧଟେ ଅଛେ, ଜଣେ ପୂର୍ବ ପୁରୁଷ ତାକର୍ ପୁଅ ଜିନ୍ଦା ଥିବା ଦାନ ଦେଇଥିଲେ, ବହୁତ ଆଗରୁ, ଶହ ଶହ ବର୍ଷ ଆଗର କଥା। ଯେନ୍ ବନ୍ଧ ଉପରେ କି ଆମର୍ ଗାଁର ଟୋଟାଲ ସଭେ ନିର୍ଭର କରୁଛନ୍, ପୂଜା ପାଠ, ମଲା ଦଶା କାର୍ଯ୍ୟ ଠାରୁ ସବୁ କାମ ଚାଲୁଛେ ସେନୁ। ଆଉ ଏଭେ କାଣା ହେଇଛେ, 2-4 ଦିନ ହେଲା ପିଲାମାନେ କେତେଟା ବୋଧ ହୁଏ ଜମି ଦଲାଲ ହେଇଥିବେ, ବୁଲି ଯାଉଛନ୍ ଆଉ ସେମାନେ ଧମକାଲା ପରି କଥା କହୁଛନ୍। ଏଭେ କାଏଲ୍ ଯାଇଥିଲେ ଆଉ ସେଠି ଗୋଟେ ବୋରିଂଟେ ଅଛି, ଯେନ୍ଟା କି ଖରା ମାସେ ପାଏନ୍ ଅଭାବ ହେଲେ ଚଲା ହେସି, ବୋଇଲେ ସେଟାକେ ବନ୍ଦ କରି ନେଇଛନ୍। ଆଉ ଏଇଟା ନାଇଁ ଚଲାବ, ଆମେ ବନ୍ଧକେ ତାମାନେ ପାଟମୁ, ଆଉ ଏଇଟା ଆମର୍, ଆମେ ଘିନିଛୁ ବୋଲି କହୁଛନ୍। ବାକି ବନ୍ଧଟା ଆମର୍ ଜନମରୁ ମରଣ ଯାକ ଆମର୍ ସାଙ୍ଗେ ସାଙ୍ଗେ ଜଡ଼ିତ। ଗୋଟେ ଗାଁର ସବୁ ତାମାନେ ବନ୍ଧ ଉପରେ ନିର୍ଭର ହଉଛେ ଇହାଦେ ସବୁ କାମ। ଆଗକେ ଖରା ମାସ ଅଛେ, ବନ୍ଧ ତାପି ଦେଲେ କାଣା ଅସୁବିଧା ହେବେ ଗାଁ ବାସୀ? ଆଗକେ ଖରା ମାସେ ବନ୍ଧ ତାପି ଦେଲେ ବହୁତ ଅସୁବିଧା। ପାଏନ୍ ଟିକେ ଲାଗି ବହୁତ ତାମାନେ ଗାଧବାର୍ ଲାଗି ପାଏନ୍ ଟିକେ ଲାଗି ଯେନ୍ ଗୋରୁ ଗାଈ ବି ଅଛନ୍, ଯେନ୍ ମାନେ କି ବନ୍ଧ ଉପରେ ନିର୍ଭର କି ଆମେ ଯେନ୍ ଗଧା ବୁଡ଼ା ସବୁ ଅସୁବିଧା ହେବା ଆଜ୍ଞା। ବହୁତ। ଜିଲ୍ଲାପାଳକେ ଦାବି ପତ୍ର ଦେଲେ ସେ କାଣା କହିଲେ? ଜିଲ୍ଲାପାଳକେ ଆଜ ବର୍ତ୍ତମାନ ଦାବି ପତ୍ର ଦେଲା, ସେ ବୋଇଲେ ମୁଇଁ ଏଥି ତାମାନେ ଦେଖିକରି ପଦକ୍ଷେପ ନେବି ବୋଲି ତ କହିଛନ୍। ଦେଖୁନ୍, ଯେନ୍ତା କି ଆପଣଙ୍କ ଖେଦାପାଲି ଗୋଟେ କାଣ୍ଡ ହେଇଥିଲା ଯେ ଧାନ ଉପରେ ମାଟି ପକେଇଥିଲା, ତ କାଣା ଭାବୁଛନ୍? ଜମି ମାଫିଆ ବୋଇଲେ କାଣା ବନ୍ଧ ପାଟି କାଣା ଭାବୁଛନ୍ ଆପଣ? ହଁ, ଯେହେତୁ ସେମାନେ କହିଛନ୍ ଆମର୍ ବନ୍ଧ ବୋଇଲେ ବୋରିଂ ବନ୍ଦ କରି ନେଇଛନ୍ ବୋଇଲେ ଆମେ ପୁରା ଡାଉଟ୍ କରୁଛେ ଯେ ଜମି ମାଫିଆ ହିଁ ହେଇଥିବେ।